ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ଭ୍ଲଗ୍‌ରେ। ଆଉ ଇଟା ଦେଖୁନ୍, ଆପଣମାନେ ଦେଖିପାରୁଥିବେ ବର୍ଷା ବହୁତ ହେଇଛେ। ଆଉ ଇଟା ଆମେ ଯାଉଛୁଁ ଗାଧବାର୍ ଲାଗି। ଦେଖୁନ୍, ଆଉ ଆମର୍ ଆଡ଼େ ସବୁ ଗଛ୍ ଖୁଟ୍ ମାନେ ସବୁ ଭାଙ୍ଗି ଭାଙ୍ଗି ଦେଖୁନ୍ ତ ଇଟା ପଡ଼ିଛେ। ଇଟା ଆମ୍ ଗଛ୍ ଥିଲା, ଇଟା ବି ଭାଙ୍ଗି ଯାଇଛେ। ତ ବହୁତ ସାରା ଗଛ୍ ଭାଙ୍ଗିଛେ। ଇ ଦୁଗା ପବନ ଯେତ୍କି ଜୋର୍ ସେ ଦେଲା ଯେ, ତ ସେଥିର୍ଲାଗି ଲାଇନ୍ ହିଁ ପୁରା କଟିଂ ହେଇଯାଇଛେ। ଆଉ 2-3 ଦିନ ହେଇଗଲାନ ଇଟା। ତ ପାଏନ୍ ବି ଯାହା ଥିଲା ଖତମ୍ ହେଇଗଲା ସିଣ୍ଟେକ୍ସରେ। ଆମେ ଭାବଲୁ ଘରେ ଆଉ କାଣା ଗାଧି ହେବା, ଚାଲ ଯିମା ଇଟା ବନ୍ଧକେ କହେଲୁ। ଆଉ ଇଟା ବାହାରିଛୁଁ ଛୁଆଗୁରା ସଙ୍ଗେ ସମସ୍ତେ ଇଟା ଗାଧି ଗୁଧା କରି ଆସ୍ମା କହିକିରି। ଆଉ ବର୍ଷା ବି ବହୁତ ହେଲା, ଧୁକା ପାଏନ୍ ବି ବହୁତ ହେଲା, ତ କାଁ କରବେ, ଲାଇନ୍‌ର ଏଖେନ୍ ଆସବାର ସମ୍ଭାବନା ନିନ 2-3 ଦିନ। ଆଉ ଇନ ଦେଖୁନ୍ ତ ଆମର୍ ଗାଁର ଦୃଶ୍ୟ, ପୁରା ଭାଙ୍ଗିକିରି ଗଛ୍ ଖୁଟ୍ ଦେଖୁନ୍ କେନ୍ତା ହେଇଛେ ଯେ। ତ ଇଟା ସବୁ ହଟାଲେ ଯାଇକିରି ଲାଇନ୍ ଆସ୍ବା କହୁଛନ୍। ତ ବାବୁ ଇଟା ଯାଇଥିଲା ଆଉ ଦେଖଲା ଯେ ଲାଇନମ୍ୟାନ୍ ମାନେ ଆସିଛନ୍ ବନାବାର୍ ଲାଗି, ଆଉ 2-3 ଦିନ ଲାଗିଯିବା କହିକିରି କହେଲେ। ତ ଆମେ ଭାବଲୁ ଚାଲ ରେ ବୁଆ, ଇଟା କଥା ଏ, କାହିଁର କଥା, ଆମେ ଗାଧି ଗୁଧା କରି ପଲେଇ ଆସ୍ମା କହେଲୁ। ଆଉ ଇଟା ଆମେ ଗାଧି କନେ ଇଟା ଛୁଆଗୁରା ସଙ୍ଗେ ବାହାରଲୁ ସେଥିର୍ ଲାଗି। ଆଉ ଆସ୍ମୁ ହେଲେ ବି ଅଧା ଘଣ୍ଟା ଘଣ୍ଟେ ଛାଡ଼ିକିରି ଲେଖିଏ, ମସ୍ତ ଗାଧି ଗୁଧା କରି ଫ୍ରେଶ୍ କରିକିରି। ତ ଇଟା ଦେଖୁନ୍, ଆମର୍ ଗାଁର ଇଟା ବନ୍ଧ ଆଏ। ତ ଇନେ ପ୍ରାୟ କେହି ନି ଆସୁ, ଇଟା ତ ମୁଇଁ ଫାଷ୍ଟ କରି ଆସୁଛେଁ ଲେଖିଏ। ପୁରା ବରସ୍ ବରସ୍ କେଭେ ନି ଆସୁ, ଖାଲି କାର୍ତ୍ତିକ ମାସେ ଜଷ୍ଟ ଆସୁ ହେତ୍କିନ। ତ ଦେଖି ପାରୁଥିବେ ଆପଣମାନେ, ପଦ୍ମ ଫୁଲ୍ ବହୁତ ସାରା ହେଇଛେ। ଆଉ ଇଟା ହଉଛି, ତ ଇଟା ମଙ୍ଗଳବାର ଦିନର ଭିଡ଼ିଓ ଏ। ତ ଭିଡ଼ିଓ ମାନେ ସବୁ ଲେଟ୍ ଲେଟ୍‌ରେ ଗଲା, ଇ ମୋବାଇଲ୍ ମାନେ ଚାର୍ଜ ନି ହେଲା, ପାୱାର ବ୍ୟାଙ୍କରେ କେତେ ଚାର୍ଜ କରବେ, ଆଉ ଇନେ ସେନେ ବାବୁ ନେଇକରି ଚାର୍ଜ କରି କୁରା କରି ଆନଲା। ତ ଏଡ଼ିଟିଂ କରବେ, ଇଏ କରବେ, ତ ମୋବାଇଲର ଡାଟା ବି ଫୁଲ୍ ଫୁଲ୍ ରହିଗଲା, ଲେକିନ୍ ଭିଡ଼ିଓ ମାନେ ଦେଇ ନି ହେଲା। ଯେନ୍ଟା ହେଲା ମୋର୍ ଦ୍ୱାରା ସବୁ ଇଏ କରିକିରି ଦେଲି। ଆଉ ଏଖେନ୍ ତ ସାବିତ୍ରୀ ବ୍ରତ ଲାଗି ଫେର୍ ପ୍ରିପେୟାର ହେବାର୍ ଲାଗି ପଡୁଛେ। ଫେର୍ ଆମର୍ ଇ ଭାଞ୍ଜି ଛୁଆର ବି ବର୍ଥଡେ ଅଛେ। ତ ସେ ସବୁ ଭିଡ଼ିଓ ମାନେ ଆଗକେ ଆପଣମାନେ ପାଇବେ, ଟିକେ ଲେଟ୍ ଲେଟ୍‌ରେ ପାଇବେ, ଯେହେତୁ ଆଗରଟା ଲେଟ୍ ହେଇଯାଉଛେ, ମାନେ ଲେଟ୍‌ରେ ହିଁ ପାଇବେ। ତ ଏଇଟା ଦେଖୁନ୍, ପହଞ୍ଚି ଗଲୁ ଆମେ ଆମର୍ ଗାଁର ବନ୍ଧକେ। ଆଉ ଏଇଟା ନୁନି ଛୁଆ ପଦ୍ମ ଫୁଲ୍ ଇଟା ତୁଲୁଥିଲା। ତ ଇଟା ଦେଖୁନ୍, ପୁରା ହ୍ୱାଇଟ୍‌ର ଏ, ଆଉ ପିଙ୍କ କଲର୍‌ର ପଦ୍ମଟା ଇଥି ନିନ ଆମର୍ ଯେନ୍ ବନ୍ଧନେ। ତ ବହୁତ ସାରା ଅଛି ଫୁଲ୍ ମାନେ, ବହୁତ ବଢ଼ିଆ ଲାଗୁଥିଲା। ଦେଖୁନ୍ ଆପଣମାନେ ବି, ଆଉ ଦେଖିଲେ ପୁରା ମସ୍ତ ଲାଗ୍ସି ଏନ୍ତା ଜାଗା ମାନେ। ତ ନନି ଛୁଆ ତ ଲାଗି ପଡ଼ିକିରି ସେ ଗଧା ବୁଡ଼ା କାଁ କରବା, ସେ ଖାଲି ଫୁଲ୍ ତୁଲବାରେ ଠିକ୍ ତାକେ ଲାଗଲା। ତାର୍ ସାଙ୍ଗ ଛୁଆମାନେ ସବୁ ଯାଇଥିଲେ, ଖେଲବାର୍ ଲାଗି ବି ତାକେ ମୌକା ମିଲିଗଲା। ତ ହେନ୍ତା ତ ବାହାରେ ବହୁତ ଏନ୍ଜୟ କଲୁ, ବହୁତ ବଢ଼ିଆ ଲାଗଲା। ଘରେ ଗାଧବାରଟା କାଏଁ, ପୁରା ବାଥରୁମ୍‌ରେ ଗାଧବେ ଆରାମସେ, ଆଉ ବାହାରକେ ଥୋଡ଼େ ନ ଯାଇକିରି ଏନ୍ଜୟ କରିପାରବେ। ତ ବହୁତ ବଢ଼ିଆ ଲାଗଲା। ତ ଇଟା ଥିଲା ମୋର୍ ବହୁତ ଛୋଟିଆ ଭିଡ଼ିଓଟା। ତ ଆପଣମାନକେ କେନ୍ତା ଲାଗୁଛେ ମୋର୍ ଭ୍ଲଗ୍ ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ଟିକେ ସବସ୍କ୍ରାଇବ୍ କରିକି ଦେଖବେ। ଆମେ ଇଟା ଖାସ୍ କରି କାଏଁ ଦେଲି ଦେଖୁନ୍, ମୁଇଁ କେଭେ ପ୍ରାୟ ବାହାରକେ ଗାଧି ନି ଯାଉନ ଆମେ ବେଲେ, ସେଥିଲାଗି ଯାଇଛୁଁ, ବହୁତ ଏନ୍ଜୟ କରିଛୁଁ, ବହୁତ ଭଲ୍ ଲାଗଲା ବେଲେ ମୁଇଁ ଆପଣମାନକେ ଭିଡ଼ିଓଟା ସେୟାର କରୁଛେଁ। ଆଉ ଆପଣମାନେ ବି ଏନ୍ଜୟ କରୁଥିବେ ବୋଲିକିରି ମୋର୍ ଆଶା ଅଛି। ଆଉ ଭିଡ଼ିଓଟା ବହୁତ ଭଲ୍ ଲାଗ୍ବା ବୋଲିକିରି ବି ମୋର୍ ଆଶା ଅଛି। ଆପଣମାନକେ ଟିକେ ଭଲ୍ ଲାଗ୍ବା କହିକିରି ମୁଇଁ ସେୟାର କରିଛେଁ। ଆଉ ମାଛ୍ ବି ଧରଲୁ, ବହୁତ ଛୋଟ ଛୋଟ ମାଛ୍, ବହୁତ ବଢ଼ିଆ ଲାଗଲା। ଏବେ ଏନ୍ତା ଆପଣମାନେ ବି ନଦୀ ହଉ କି ବନ୍ଧ ହଉ, ଏନ୍ତା ମାଛ୍ ଧରିଛନ୍ କାଁ କହେବେ କମେଣ୍ଟ କରିକିରି। ଆଉ ଏଇଟା ପଦ୍ମ ଫୁଲ୍ ଦେଖୁନ୍ ତୁଲିଛେ ଏଇଟା ନନି ଛୁଆ, ଆଉ ବହୁତ ସାରା ଅଛି ପୁରା ପାଖେ ପାଖେ ନ। ତ ଏଇଟା ତୁଲିକିରି ଆନିଛେ, ଆଉ ତାର ମଝିରେ ସେ କାଣା ଗୁଟେ କସନ୍ ଖାଏସନ୍, ସେଟା ବି ନେଇକିରି ଆସିଛନୁ ଖାବାରଟା। ଏଥି ଫୁଲ୍ ଫୁଟିକିରି ସରସି, ତାର ବାଦ ହେଟା ଖାଏସନ୍ କାଁ କସନ୍ ଯେ। ତ ବହୁତ ଏନ୍ଜୟ କଲୁ, ଛୁଆମାନେ ବି ଖେଲଲେ ପୁରା ବହୁତ। ଆଉ ଏନ୍ତା ଛୁଆମାନେ ସବୁବେଲେ ଖୋଜୁଥିସନ୍ ମଉକା ଇଦି ସେଦି ଯିବାର୍ ଲାଗି। ଆଉ ଇନେ ଦେଖୁନ୍ ମାଛ୍, ବହୁତ ଛୋଟ ଛୋଟଟା ଥିଲା, ଏଟା ମୁଇଁ ଧରି ପକେଇଥିଲି, ବହୁତ ଖୁସି ଲାଗଲା। ଫିର୍ ଲାଷ୍ଟରେ ଗାଧି ଗୁଧା ସାରଲୁ, ଆଉ ପଛେକା ଛାଡ଼ିଦେଲୁ ଫିର୍ ମାଛ୍‌କେ। ଆଉ ଏଇଟା ନନି ଛୁଆ ସର୍ଟ ଭିଡ଼ିଓ ବନଉଥିଲା, ସେଟା ବି ଆପଣମାନକେ ସେୟାର କରିଦେଇଛେଁ ଏଇଟା। ତ ମୋର୍ ବହୁତ ଛୋଟିଆ ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା ଯେ କହେବେ। ଆଉ ନେକ୍ସଟ ଫିର୍ ଭ୍ଲଗ୍ ଦେଖମା, ଯେନ୍ଟା ବି ହେବା ଆପଣମାନକେ ସେୟାର କରବି। ଆଗକେ ତ ସବୁ ସେୟାର କରତେ ଯାଉଛେଁ, ଆଖିରକେ ଆପଣମାନକେ ସବୁ ଦେଖାବି। ତ ଇନେ ଦେଖୁନ୍, ମାଛ୍‌କେ ଛାଡ଼ିଦେଲୁ ଇଟା। ତ ବହୁତ ଡେଗି ଡେଗି କରି ଭାଗିଦେଲେ ପାଏନ୍ ନେକେ। ତ ଇଟା ଥିଲା ମୋର୍ ଭିଡ଼ିଓଟା। ଆଉ ସାବିତ୍ରୀ ବ୍ରତର କେନ୍ତା କାଣା ସବୁ ଆପଣମାନକେ ଆଗକେ ସେୟାର କରବି। ଆଉ ଆଗକେ ମୋର୍ ବି ପ୍ରୋବ୍ଲେମ୍ ଯେନ୍ ଅଛେ, ସେଟା ବି କେନ୍ତା କେନ୍ତା ହେବା ଯେ ସେଟା ବି ଆପଣମାନକେ ମୁଇଁ ସେୟାର କରବି। ସେଟା ବି ଆପଣମାନେ ଭିଡ଼ିଓ ଦେଖବେ, ବହୁତ ଜଲ୍ଦି ମିଲିଯିବା ଆପଣମାନକେ ବି। ଆଉ ତ ଇଟା ଥିଲା ଆମର୍ ଗାଁର ଇଟା ବନ୍ଧ। ତ ମୋର୍ ଇ ଭିଡ଼ିଓଟା ଏତ୍କିରେ ହିଁ ଏଣ୍ଡ କର୍ମା। ଆଜିର୍ ଭିଡ଼ିଓଟା ବେଶୀ କିଛି ଖାସ୍ ନ, ଲେକିନ୍ ମତେ କିନ୍ତୁ ବହୁତ ଖାସ୍ ଲାଗୁଛେ। ଆଉ ଇ ସବୁ ବାହାରକେ ଆଏବାରଟା ମୋର୍ ଲାଗି ବହୁତ ଭଲ୍ ଏ, ଆଉ ବହୁତ ଭଲ୍ ବି ଲାଗୁଛେ ମତେ, ସେଥିର୍ଲାଗି ଆପଣମାନକେ ସେୟାର କରିଛେଁ। ଆଉ ଖରା ମାସେ ବି ଏତ୍କି ପାଏନ୍ ଅଛେ ବେଲେ ବହୁତ ଏ। ଦେଖୁନ୍, ଆଉ କେନ୍ କେନ୍ ଦି ତ ପାଏନ୍ ବି ବିଲକୁଲ ନିନ ଗାଧବାର୍ ଲାଗି। ଆମର୍ ନେ ବହୁତ ବଢ଼ିଆ ଅଛେ ପାଏନ୍, ଆଉ ବହୁତ ସଫା ବି ଅଛେ। ମଝି ମଝିରେ ଯେନ୍ ଅଛେ ଗାଢ଼ା ଗାଢ଼ା ଟିକେ ଟିକେ, ବହୁତ ଭଲ୍ ଲାଗୁଛେ ସେ ପାଏନ୍ ମାନେ। ତ ଇ ଭିଡ଼ିଓଟା ଏତ୍କିରେ ଏଣ୍ଡ କର୍ମା, ନେକ୍ସଟ ଭିଡ଼ିଓରେ ଦେଖା ହେମା। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।